ୟୁଟ୍ୟୁବ୍ ଫ୍ୟାମିଲି, ଆଜ୍ ମୁଇଁ କହେବାର୍ ଲାଗି ଯାଉଛେଁ, ଆମର୍ ଓଡ଼ିଶାର ମାନେ ସାମୁଦ୍ରିକ ଶକ୍ତି କେତେ ବଢ଼ିଛେ। ମୁଇଁ ଆଜ୍ ସେଥିର୍ ମାନେ ଗୁଟେ ରିସର୍ଚ୍ଚ କଲି, ଆଉ ମୁଇଁ ଆପଣମାନଙ୍କର୍ ଠାରେ ସେ ଭିଡିଓଟା ଆନିଛେଁ। ଆଉ ମୁଇଁ ଆଜ୍ କହୁଛେଁ ଯେ ଗୁଟେ 80 ଟନ୍‌ର, ଗୁଟେ ବୋଲି ନି, ଚାର୍ ଚାର୍ଟା 80 ଟନ୍‌ର ପାଏନ୍ ଜାହାଜ୍ ବନିଛେ ନୂଆକରି। ଆଉ ସେଥି ବହୁତ ପ୍ରକାର ମାନେ ସାମାନ ଲୋଡ୍ କରିକରି ଏକ୍ସପୋର୍ଟ ଇନପୁଟ କରିପାରବା ଆମର୍ ଓଡ଼ିଶା। ଆଉ ଆମର୍ ଓଡ଼ିଶା ସେଥି କଲା ହେଲେ ଆମର୍ ଓଡ଼ିଶା କେତେ ମାତ୍ରାରେ ମାନେ ଗ୍ରୋ କରିପାରବା, ଆପଣମାନେ ସେଟା ଭଲସେ ଜାନିପାରୁଥିବ। ହେତ୍କି ମାତ୍ରାରେ ଗ୍ରୋ କରିପାରବା। ଆଉ ସେଟା ଖୁସିର୍ କଥା ଏ, ବହୁତ ବଢ଼ିଆ କଥା ଏ। ଆଉ ଚାର୍ଟା ପାଏନ୍ ଜାହାଜ୍ ବନିଛେ, ଆଉ ବି ବନଉ, ଆଉ ବି ଡେଭଲପର ମାଧ୍ୟମରେ ଲାଗୁ। ଆଉ ମାନେ ଖାଲି ସାମୁଦ୍ରିକ ଶକ୍ତିରେ ଖାଲି ଉନ୍ନତ ହେବି ବୋଲେ ନି ହେ। ସାମୁଦ୍ରିକ ଶକ୍ତିକେ ଛାଡ଼ିକିରି ଆମର୍ ଦୁସରା ଜିନିଷ୍ ମାନଙ୍କରେ ବି ଆମର୍ ଓଡ଼ିଶା ଉନ୍ନତ ହଉ, ଆଉ ଆମର୍ ଓଡ଼ିଶା ଗ୍ରୋ କରୁ, ସେଟା ଆମକେ ଭଲ୍ ଲାଗ୍ବା, ଖୁସି ଲାଗ୍ବା। ଆଉ ଆମର୍ ଓଡ଼ିଶା ଗ୍ରୋ କଲା ହେଲେ ଭାରତ ବି ମାନେ ଗ୍ରୋ କରିପାରବା। କେନ୍ତା ଦେଖ, ଆମର୍ ଓଡ଼ିଶାନୁ କେତେ ମାତ୍ରାରେ ମାନେ ଭାରତକେ ମାନେ ବହୁତ ପ୍ରକାରର ସାମାନ ଏକ୍ସପୋର୍ଟ ହଉଛେ, ମାନେ ଆଉ ସେନେ ଆମର୍ ଭାରତ ଓଡ଼ିଶା ଏକା ସାଙ୍ଗେ ମାନେ ଗ୍ରୋ କରିପାରବା ଆଉ ଉପର ଲେଭେଲକେ ଯାଇପାରବା। ତ ସେଟା ବହୁତ ଖୁସିର୍ କଥା ଏ। ଆଉ ହେନ୍ତା ବନୁ, ଗ୍ରୋ କରୁ। ତବ ତକ୍ ଲେ ମୁଇଁ ରହୁଛେ, ଆଉ ନେକ୍ସଟ ଭିଡିଓ ମୁଇଁ ବହୁତ ଜଲ୍ଦ ଆନବି। ତବ ତକ୍ ଲେ ଜୟ ହିନ୍ଦ।